ଆଜିକା ଆମେ ପିତାପାଲିକେ ଭୁଜି କରି ଯାଇଥିଲୁ ଆଉ ଏନ୍ତା କାଏଁ ଭୁଲଟେ କରିଦେଲୁ ଯେ ଆମକୁ ଏତ୍କି ରାତି ଖାଇବାର୍ ଲାଗି ପଡୁଛେ। ହେଲୋ ଗାଇସ୍, ଫିର୍ ସେ ସ୍ୱାଗତ କରୁଛେଁ ତମକୁ ମୋର୍ ଛୁଆଟେ ବ୍ଲଗ୍ ଥି। ନୂଆ ବରଷ ବି ପାଖେ ପାଖେ ଆସି ବସଲାନ ବେଲେ ଆମେ ସଭେ ଭାବଲୁ କି ଯାଉଁ ଭୁଜିଟେ କର୍ମା। ତ ଆମେ ସାଙ୍ଗମାନେ ସଭେ ରେଡି ସେଡି ହେଇକରି ବାହାରି ପଡଲୁ ଇଟା ପିତାପାଲିକେ। ଆଉ ଏଥର ଲୋକ୍ ମାନେ ଯେନ୍ ହିସାବେ ଗଛ ଖୁଁଟ ଜଲେଇ ବସଲେନ ଯେ ତ 2030 କେ ସବୁ ସାଫ୍ ହେଇଯିବା ଲେଖା ଲାଗୁଛେ। ये बड़ी अच्छी बात कही आप। ଆଉ ଦେଖୁନ୍ ଦେଖୁନ୍, ଆମେ ବି ଇଟା ପିତାପାଲିକେ ପହଞ୍ଚି ଯାଇଥିଲୁ ନ। ଆଉ ଇଆଡ଼େ ଟାଇମ୍ କେ ବି ଟିକେ ଦେଖ, କେତେ ବଜେ ଆମେ ଇନକେ ପହଞ୍ଚିଛୁଁ ଯେ। ଆଉ ଇନକେ ଏନ୍ତା ପହଞ୍ଚିଲୁ କି ଇନ ଯେତ୍କି ଭିଡ ଥିଲେ ତ ଆମକୁ ଫିର୍ ଗୁଟେ ନୂଆ ଜାଗା ଖୁଜବାର୍ ଲାଗି ତ ଆମକୁ ଘଣ୍ଟାଟେ ଲାଗିଗଲା। ବେଲେ ତୁମେ ମାନେ ହେଲେ ଭାବ, 2:30 ହେଇଗଲାନ, ଆମେ ଯଦି ରନ୍ଧାବଢ଼ା ଷ୍ଟାର୍ଟ ନାଇଁ କରୁ ବେଲେ ଖାଇମୁ କେତେବେଲେ? ଆଉ ଯେନ୍ତା ଇନକେ ପହଞ୍ଚି ଗଲୁ କି ଅଧା ପିଲା କଟା ଛଟା କରି ବସଲେ, ଆଉ ଅଧା ପିଲା କାଠ ଯୁଗାଡ଼ କରି ବସଲେ। ଆଉ ଇନ ଆମର୍ ସାଇଡ୍ ଆଡ଼େ ଦୁଇଟା ପାର୍ଟି ଯେନ୍ତା ଝଗଡ଼ା ଲାଗୁଥିଲେ ତ ହନା କଟା ହେବାର ବେଲ୍ ନାଇଁ ଥାଇ ଇନ। ତାରପରେ କାଠ ପତର ସବୁ ଯୁଗାଡ଼ କରିକିରି ଗୁଟେ ଆଡ଼େ ଭାତ ବସେଇଦେଲୁ ଆଉ ଗୁଟେ ଆଡ଼େ ମାଂସ ବନାବାର୍ ଲାଗି ତିଆର କରି ବସଲୁ। ତ ଇ ବ୍ଲଗ୍ ଥି ଏତ୍କି, ଫିର୍ ଆର ବ୍ଲଗ୍ ଥି ଦେଖାମି ଯେ ଆମେ କେନ୍ତା ଏନ୍ଜୟ କଲୁ। ତ ଆର ବ୍ଲଗ୍ କେ ଦେଖବାର୍ ଲାଗି ତ ପେଜ୍ କେ ଯେନ୍ତା ହେଲେ ଫଲୋ ଟେ କରିକେ ପଡବା।